ଓହୋ! ତୁ ବଡ଼ ଦୟାବତୀ ଠାକୁରାଣୀ, ବଟୁ ତୁ ମହାମହିମା। ଆର୍ ତୋ ମହିମା ମୁଖେ କେ ବର୍ଣ୍ଣି ପାରିବ ମାହେଶ୍ୱରୀ, ମାହେଶ୍ୱରୀ ଗୋ। ଯହୁଁ ବ୍ରହ୍ମା ବିଷ୍ଣୁ ଘେଲେ ବଣା ମାହେଶ୍ୱରୀ ଗୋ। ଓହ ଜୟ ରାମଚନ୍ଦ୍ର କୋଦଣ୍ଡ ପାଣି, ଜୟ ଜାନକୀ ଦେବୀ ପାଟରାଣୀ। ଜୟ ସୁମିତ୍ରା ନନ୍ଦନ ଲକ୍ଷ୍ମଣ, ଜୟ ସୁମିତ୍ରା ନନ୍ଦନ ଲକ୍ଷ୍ମଣ, ଜୟ ସୁମିତ୍ରା ନନ୍ଦନ ଲକ୍ଷ୍ମଣ। ଜୟ ଭରତ ଭ୍ରାତ ଭକ୍ତ ଜନ, ଜୟ ଜୟ ଶତ୍ରୁଘ୍ନ। ଆର୍ ପବନ ନନ୍ଦନ, ଅଞ୍ଜନା ନନ୍ଦନ, ହନୁମାନ, ହନୁମାନ। ପ୍ରଭୁ ବାରେ କକର କଲ୍ୟାଣ ହନୁମାନ ହେ। ମାଗୋ ମୁହିଁ ତୋର ପୁତ୍ର ବଦନ ମୁଖ, କିମ୍ପାଇଁ ମୋ ଠାରେ କରିଛୁ ଟେକ, କରିଛୁ ଟେକ ମା, କରିଛୁ ଟେକ। ଅଗାଧ ସମୁଦ୍ରେ ବୁଡ଼ିଲା ଭେଳା, ଅଗାଧ ସମୁଦ୍ରେ ବୁଡ଼ିଲା ଭେଳା। ଆଚ୍ଛା। ସାହା ହୋଇ ରଖ ମତେ ମଙ୍ଗଳା, ତୋର ପାଦେ ପଡ଼ି ଶରଣ। ମାଗୋ ସାହା ହୋଇଥିବୁ, ତୁଇ ଆହା କରିଥିବୁ। ମାଗୋ ସାହା ହୋଇଥିବୁ, ତୁଇ ଆହା କରିଥିବୁ। ଆରେ ମାହେଶ୍ୱରୀ, ସୁରେଶ୍ୱରୀ ମା, ଚଣ୍ଡୀ ଦେବୀ ଗୋ, ତୋର ପାଦେ ଗଲି ଶରଣ। ମାହେଶ୍ୱରୀ, ସୁରେଶ୍ୱରୀ ମା, ଚଣ୍ଡୀ ଦେବୀ ଗୋ, ରଣଚଣ୍ଡୀ ମା, ତୋର ପାଦେ ଗଲି ଶରଣ। ବାବୁରେ। ଓ! ଆଜି ଯେନ୍ ମାକେ ଡାକଲା ପିଲା। ହଁ, ହଁ। ମା ଆମର ଡାକ ଶୁନଲେ କି ନି ବୋଲୁଛେ? ମୁଲା ନାଇଁ ଶୁନବାର। ନାଇଁ ଶୁନବାର? ବିଲକୁଲ ନାଇଁ। ତ କେନ୍ତା କରି ଡାକଲେ ଶୁନବେ ବୋଲୁଛ? ଟିକେ ଭାବ ଭକ୍ତି ଲଗେଇ କରି ଡାକବାକେ ପଡବା। ଭାବ ଭକ୍ତି ଲଗେଇ କରି। ଏକ ମନ, ଏକ ଚିତ୍ତ, ହଁ, ହଁ। ଏକ ଧ୍ୟାନ, ଏକ ଲୟରେ ଡାକବାକେ ପଡବା। ତ ବାବୁରେ, ହଁ, ହଁ। ଆଜି ଟିକେ ଭାବ ଭକ୍ତି ଲଗେଇ କରି ମନ ଧ୍ୟାନ ଦେଇକରି ଡାକଲେ ଶୁନବେ ବୋଲୁଛ। ହଁ, ହଁ, ହଁ। ତ ବାବୁରେ, ଆଜି ସେ ମାକେ ଟିକେ ଡାକିଥିମା ବାବୁ। ଡାକମା ଟିକେ। ନାଇଁ କେଁ? ହଁ, ହଁ, ହଁ। ଆରେ ମୁଇଁ ତ ଅଛେଁ ଇନେ ଗୋ ମା, ଆର୍ ତୁଇ ତ ଅଛୁ କେନେ? ଆଚ୍ଛା। ଆରେ ଗୁଲଗୁଲା ହେଇ ଡାକ ଦେଉଛେଁ, ନାଇଁ ଶୁଭେ ତୋର କାନେ, ତୁଇ ଆ, ଆ, ଆ ଗୋ ମାହେଶ୍ୱରୀ, ବସି ସିଂହର ପିଠିନେ। ତୁଇ ଆ, ଆ, ଆ ଗୋ ମହାମାଇ, ବସି ସିଂହର ପିଠିନେ। ହୋଏ, ହୋଏ। ବାବୁରେ, କାଣା ଅଛି ପିଲା କଥା? ବାବୁ ମାରୁଛନ୍ ମତେ। ହେନ୍ତା କାଇଁ? ହଁ। ସେଇ ସନ୍ତ କବି ଭୀମ ଭୋଇ ପଦଟିଏ ପ୍ରମାଣ କରି ଲେଖିଛନ୍ ବାବୁ। କାଁ ବୋଲି ଲେଖିଲେ? କାଇଁ ବୋଲି? ମାତାର ପଦ୍ମକୁ ଯେ ଭଜି ପାରିଛି ପ୍ରଳୟରୁ ହେଲା ପାର। ପ୍ରଳୟରୁ ହେଲା ପାର। ମାତାର ପଦ୍ମକୁ ଯେ ଭଜି ପାରିଛି ପ୍ରଳୟରୁ। ପ୍ରଳୟରୁ ହେଲା ପାର। ଅନାଦି ପୁରୁଷ କରନ୍ତି ତାହାଙ୍କୁ ଜନ୍ମ ମରଣୁ ଉଦ୍ଧାର। ବାବୁରେ, ହଁ, ହଁ। ତେଣୁକରି ମାର ସେବା କରିଥିମା। ବେଶ, ବେଶ। ତ ବାପାଙ୍କୁ ପାଇ ହେସି ପିଲା। ପାଇ ହେସି। କାଇଁ କରି ବଏଲେ? ହଁ, ହଁ, ହଁ। ସେ ମା ଜନ୍ମ ଦେଇଛନ୍, କର୍ମ ଦେଇଛନ୍ ବାବୁ। ହଁ, ହଁ। ତେଣୁକରି ସେ ମାକେ ଟିକେ ଲାଗିଥିବା। ଲାଗିଥିବା। ବାବୁରେ। ହଁ, ହଁ। ଆରେ ମୁଇଁ ତ ଅଛେଁ ଇନେ ଗୋ ମା, ତୁଇ ତ ଅଛୁ କେନେ? ମୁଇଁ ତ ଅଛେଁ ଇନେ ଗୋ ମା, ତୁଇ ତ ଅଛୁ କେନେ? ଗୁଲଗୁଲା ହେଇ ଡାକ ଦେଉଛେଁ, ନାଇଁ ଶୁଭେ ତୋର କାନେ। ତୁଇ ଆ, ଆ, ଆ ଗୋ ମାହେଶ୍ୱରୀ, ସିଂହର ପିଠି। ଆ, ଆ, ଆ ଗୋ ମାହେଶ୍ୱରୀ, ସିନ୍ଦୁର ପିଠି ନେ। ମୁଇଁ ତ ଅଛେଁ ଇନେ ଗୋ ମା, ତୁଇ ତ ଅଛୁ କେନେ? ମୁଇଁ ତ ଅଛେଁ ଇନେ ଗୋ ମା, ତୁଇ ତ ଅଛୁ କେନେ? ବୁଲବୁଲା ହେଇ ଡାକ ଦେଉଛେଁ, ଏଇ ସୁବେ ତୋର କାନେ ତୁଇ। ଆ, ଆ, ଆ ଗୋ ମହାମାୟୀ, ସିନ୍ଦୁର ପିଠି ନେ। ଆ, ଆ, ଆ ଗୋ ମାହେଶ୍ୱରୀ, ସିନ୍ଦୁର ପିଠି ନେ। ଆ, ଆ, ଆ ଗୋ ମହାମାୟୀ, ସିନ୍ଦୁର ପିଠି ନେ। ଫେର୍ କରିଦେଲ କାଇଁ? ଇଆଡ଼େ କର, ଏମାନେ କେତେ ଖୁସି ହଉଛନ୍। ହଁ, ଇଆ ହେବା। ବାବୁରେ। ଓ! ଆମର ଆଜ୍ଞା ଜଣେ ଆସିକରି ହଁ, ହଁ। କିଛି ଭାରତୀୟ ମୁଦ୍ରା ଅର୍ପଣ କରିଛନ୍। क्या बात, क्या बात! ତାଙ୍କର ମଙ୍ଗଳମୟ ହଉ, ବୋଲ ଆନନ୍ଦ କବାର। ହରି ବୋଲ। ସେଇ ରାଧା କୃଷ୍ଣ, ହଁ, ତାଙ୍କର ଛତ୍ର ଛାୟା ତଳେ ଘଣ୍ଟ ଘୋଡ଼ାଇ ରଖିଥାନ୍ତୁ, ବୋଲ ଆନନ୍ଦ କବାର। ହରି ବୋଲ। ସର୍ବାରିଷ୍ଟ ଶାନ୍ତି ହଉ, ବୋଲ ଆନନ୍ଦ କବାର। ହରି ବୋଲ। ତ ବାବୁରେ, ଓ! କାଣା ଅଛେ ପିଲା? କାଣା ଅଛେ? ମା କେନ୍ତା କରି ଉଡ଼ି ଉଡ଼ି ଆସବେ? କେନ୍ତା କରି ଆବେ? ବାବୁରେ। ପୁରା ଦାହାଙ୍ଗାରେ ଆବେ। ହେନ୍ତା ନାଇଁ ସେ। ହଁ। ହେଲେ ମା ଯେନ୍ ବାହନ ରଖିଛନ୍ ବାବୁରେ, ବେଶ, ବେଶ। ତାଙ୍କର ଡେଣା ନାଇଁ ଥିଲେ ବି ସେ ମା ଉଡ଼ି ପାରସନ୍ ବାବୁ। ଆଚ୍ଛା, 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 ଆଚ୍ଛା। କାଣା ଅଛେ? କାଣା ଅଛେ? ସିଂହ ପିଠିରେ ବସିକରି ମା ହଁ, ହଁ। ଦିଗ ଭ୍ରମଣ କରି ପାରସନ୍। क्या बात, क्या बात! ହେଲେ ସିଂହର ଡେଣା ନାଇଁ ଥାଇ ବାବୁରେ। ହଁ, ହଁ। ତେଣୁ କରି, ହଁ, ବାବୁରେ, ସେ ମାକେ ଟିକେ ଲାଗିଥିବା। ହଁ, ହଁ, ହଁ। ଆର୍ ତୁଇ ଯଦି ପର କରବୁ କିଏ ଆର୍ କରବା ନିଜର। ତୁଇ ଯଦି ପର କରବୁ କିଏ ଆର୍ କରବା ନିଜର। ବୁଲବୁଲା ହେ ଡାକ ଦେଉଛେ ନାଇଁ କରି ଦେବୁ ପର। ବୁଲବୁଲା ହେ ଡାକ ଦେଉଛେ ନାଇଁ କରି ଦେବୁ ପର। ମୁଇଁ ତ ଅଛେଁ ଇନେ ଗୋ ମା, ତୁଇ ତ ଅଛୁ କେନେ? ମୁଇଁ ତ ଅଛେଁ ଇନେ ଗୋ ମା, ତୁଇ ତ ଅଛୁ କେନେ? ଆର୍ ବୁଲବୁଲା ହେ ଡାକ ଦେଉଛେ ନାଇଁ ଶୁଭେ ତୋର କାନେ ତୁଇ। ଆ, ଆ, ଆ ଗୋ ମହାମାୟୀ, ସିଂହର ପିଠି। ଆ, ଆ, ଆ ଗୋ ମାହେଶ୍ୱରୀ, ସିଂହର ପିଠି। ଆ, ଆ, ଆ ଗୋ ମହାମାୟୀ, ସିଂହର ପିଠି ନେ। ମା ଶୁନଲେ ପିଲା? ମା ଟିକେ ଟିକେ ଶୁନଲେ ନ। ଟିକେ ଟିକେ ଶୁନିଛ? ଟିକେ ଟିକେ ନ। ପର୍ଛା ଭାବେ ନାଇଁ ଶୁନବାର। ଯେ ଶୁନ ତ। ହଁ। ହେଟା ତ ମା ଶୁନଲେ ଯେ ବାପାକେ ପଠାଲେ। ତେଣୁ କରି ବାବୁରେ, ହଁ, ହଁ। ସେ ମା ବି ଶୁନିଛନ୍ ନାଇଁ କେଁ? ଶୁନିଛନ୍। ମା ତ ଆଦି ଶକ୍ତି ମାହେଶ୍ୱରୀ ଗୋ। ମା ତ ଆଦି ଶକ୍ତି ମାହେଶ୍ୱରୀ ମା। ତୋର ଗମ୍ଭୀରା ଲୋ ଆ, ଆ ବାହାରେ, ଆ ବାହାରେ। ହେ ଗମ୍ଭୀରା ନୋ ଆନ ବାହାରେ, ଆ ବାହାରେ। ଗମ୍ଭୀରା ଲୋ ଆ, ବାହାରେ, ଆ, ବାହାରେ। ଗମ୍ଭୀରା ଲୋ ଆନ ବାହାରେ, ଆ, ବାହାରେ ମା। ଗମ୍ଭୀରା ଲୋ ଆନ ବାହାରେ, ଆ, ବାହାରେ। ତ ବାବୁରେ, ଆଗକେ ଟିକେ ଯିବାକେ ପଡବା। ହଁ, ହଁ, ହଁ। କାଇଁ କରି ବୋଇଲେ? ହଁ। ସମିଆକେ ବି ଟିକେ ଦେଖବାର ଅଛେ। ଦେଖବାର ଅଛେ। ଆର୍ ଦର୍ଶକ ବନ୍ଧୁ ମାନଙ୍କୁ ବି ଟିକେ ଦେଖବାର ଅଛେ। ଦେଖବାର ଅଛେ। ଆଜ୍ଞା ମାନଙ୍କର ଶୁଣବାର ଅଛେ ଚରିତ୍ର। ବେଶ, ବେଶ। ତେଣୁ କରି ବାବୁରେ, ହଁ, ହଁ। ଇଟା କାଁ କାଁ ଜାନିଛୁ? ଇଟା? ହଁ, ହଁ। ହଁ, ମୁଇଁ ଆର୍ ଅଜଣା ଅଛେ ବା। ଇନେ ମୋର୍ କେତେ ସାଙ୍ଗ ଅଛନ୍ ଜାନିଛୁ? ସତ୍ କଥା ରେ ବାବୁ। ହଁ, ହଁ। ଇଟା ହଉଛେ ନାରାୟଣପୁର। ଇ ଗାଁରେ ଗୁରୁମାନେ ଅଛନ୍ ପିଲା। ହଁ, ଅନେକ ଗୁରୁ ଅଛନ୍। ଅନେକ ଗୁରୁ ଅଛନ୍। ଲଡୁଆ ଗୁରୁ ଅଛନ୍, କୀର୍ତ୍ତନିଆ ଗୁରୁ ଅଛନ୍, ପାଲା ଗୁରୁ ଅଛନ୍, ନାଟ ଗୁରୁ ଅଛନ୍। ହଁ, ହଁ। ତେଣୁ କରି ବାବୁରେ, ହଁ। ସେ ମାଧ୍ୟମରେ ଟିକେ ଯିବାକେ ପଡବା। ଯାହା ଜାନମା ବାବୁ। ଯାହା ଜାନମା। ହଁ, ହଁ। ଯେ ଇଟା କାଏଁ ଯୁଗ ଜାନିଛୁ? କଲି ଯୁଗ। କଲି ଯୁଗ? ହଁ। କଲି କେ ଯୁଗ ବଏଲା। କଲି କେ ଯୁଗି କରି ଚାଲ। ବେଶ, ବେଶ। ତ କେନ୍ତା ଭାବେ? ବତ୍ରେ ବତ୍ରେ। ବତ୍ରେ ବତ୍ରେ। ହଁ, ହଁ। ଏ ଦିନେ ନାଇଁ ପାରୁଛୁ ନାମ ଧରି, ଦିନେ ନାଇଁ ପାରୁଛୁ ନାମ ଧରି ରେ, ସବୁ ଦେଲୁ ପାସୋରି। ଦେଖୁ ଦେଖୁ ଦିନ ଯିବା ସରି, ଦେଖୁ ଦେଖୁ ଦିନ ଯିବା ସରି ରେ, ମୂଢ଼ ଦେଲୁ ପାସୋରି। ବାବୁରେ, ଆମେ ଜଣେ ଜଣେ ସମସ୍ତେ ଚାର୍ ଦିନର କଣୁଆ ବାବୁ। ଚାର୍ ଦିନର କଣୁଆ। ଭଲ୍ କର୍ମ କରବୁ, ଭଲ୍ ରାସ୍ତାରେ ଯଦି ଚାଲବୁ, ହେ ଚାର୍ ଦିନ ତ କଣୁଆ ରହି ପାରବୁ ବାବୁ। ଆଚ୍ଛା, ଆଚ୍ଛା, ଆଚ୍ଛା। ହେଁ? ହଁ। କେନ୍ ଜାଗାରେ? ସେଇ ଦୀନବନ୍ଧୁ, ସେଇ ଜଗବନ୍ଧୁ, ତାଙ୍କର ଘରେ ରହି ପାରବୁ ରେ ବାବୁ। ସେ ଭକ୍ତ ବନ୍ଧୁଙ୍କର ଘରେ। ହଁ, ହଁ, ହଁ। ଇ ପୃଥିବୀ ଗୁଟେ ଘର ବାବୁ। ଆଚ୍ଛା, ଆଚ୍ଛା। ତେଣୁକରି ସେ ପୃଥିବୀରେ ରହିବାର ଲାଗି ଭଲ୍ କର୍ମ କରବାକେ ପଡବା। ବେଶ, ବେଶ। ଭଲ୍ ରାସ୍ତାରେ ଚାଲବାକେ ପଡବା। ହଁ, ହଁ। ତେଣୁକରି କେନ୍ତା ଭାବେ ହେଲେ ଆଜିକାର ମଣିଷ ବାବୁରେ ବେଶ, ବେଶ। ସବୁ ଭୁଲି ଯାଉଛେ। ଭୁଲି ଯାଉଛେ। ସଖା ହୋ। ଆରେ ମୂଢ଼ ମନ, ଆରେ ହେଲୁ ଧନ ଧନ ରେ, ଆରେ ହେଲୁ ଧନ ଧନ। ଓହୋ! ଆରେ ମୂଢ଼ ମନ, ଆରେ ହେଲୁ ଧନ ଧନ ରେ, ଆରେ ହେଲୁ ଧନ ଧନ। ବାବୁରେ, ଆଜିକାର ମଣିଷ ଧନର ପଛେ ପଡ଼ିଛେ ପିଲା। ବେଶ, ବେଶ। ହେଁ? ଆର୍ ତୁଇ ନାଇଁ ପଡ଼ବାର୍ ବୋ। ମୁଇଁ କାଏଁ ପଡ଼ିଛେଁ? ନାଇଁ, ନାଇଁ, ତୁଇ ନାଇଁ ପଡ଼ବାର୍ ନା। ବାବୁରେ, ତେଣୁକରି ଆଜିକାର ମଣିଷ ମସଲା ବାଲା ବି ଅଛି ରେ ବାବୁ। ତେଣୁକରି ସଖା ହୋ। ଇଟା କାହାର ପ୍ରୋଗ୍ରାମ? ତାକର ପ୍ରୋଗ୍ରାମ। ଆଜ୍ଞା ଶୁଇଥିବେ କାଏଁ ବୋଲୁଥିଲି। ହଁ, କାହିଁ ଶୁଇବେ? ହେନ୍ତା କେଁ? ଏ ବାବୁ। ରବିବାର ଦିନେ ଭେଟ ପଡ଼ଲେ ଗଣେଶର କହେବା ନାଇଁ ବୋଲନ୍। ବେଲ ବୁଡ଼େଇ ଦେସନ୍। ହଁ। କାଏଁଥିର୍ ଲାଗି? ହଁ। ହେ ଧନର୍ ଲାଗି ରେ ବାବୁ। ହଁ। ସକାଲୁ ଗଲେ ବେଲ ବୁଡ଼ି ଯାସି ତରଭା ବଜାରେ। ଯେ ତୁଇ କାହିଁ ଆଇଛୁ? ମୁଇଁ? ହଏ। ମୁଇଁ ଆଇଛେ ରେ ବାବୁ। ଇଟା ଫ୍ରିରେ ଆଇଛେ ବୋଲୁଛୁ କେଁ? ଇଟା ମନୋରଞ୍ଜନ କରବାର ସକାଶେ ବାବୁରେ। ନାଇଁ, ନାଇଁ, ତୁଇ ମାହାଲିଆ ଆଇଥିବୁ। ସକାଲ ପାତେ ପାତେ 2200 ବୋଲବୁ କାଁ ଯେ? ବାବୁରେ, ଆରେ ମୂଢ଼ ମନ, ଆରେ ହେଲୁ ଧନ ଧନ ରେ, ଆରେ ତୁଇ ହେଲୁ ଧନ ଧନ। ବାବୁରେ, ହେଲେ ଧନର ଲାଗି ନିଜର ଭାଇକେ କେନ୍ତା କରୁଛୁ? କେନ୍ତା କରୁଛୁ? ଏ ତୋର ଭାଇକେ ହେଲୁ ଭଗାରୀ, ଏ ତୋର ଭାଇକେ ହେଲୁ ଭଗାରୀ ରେ, ସବୁ ଦେଲୁ ପାସୋରି। ଏ ଦିନେ ନାଇଁ ପାରୁଛୁ ନାମ ଧରି, ଏ ଦିନେ ନାଇଁ ପାରୁଛୁ ନାମ ଧରି ରେ, ମୂଢ଼ ଦେଲୁ ପାସୋରି। ଏ ଦିନେ ନାଇଁ ପାରୁଛୁ ନାମ ଧରି, ଦେଖୁ ଦେଖୁ ଦିନ ଯିବା ସରି ରେ, ମୂଢ଼ ଦେଲୁ ପାସୋରି। ବାବୁ ଏ। ଓ! ଆଜିକାର ମଣିଷ ହଁ, ହଁ। ଧନ ଟିକେ ଲାଗି ବୋଲି ନିଜର ଭାଇକେ ଭଗାରୀ ହଉଛେ ପିଲା। ବେଶ, ବେଶ। ଆର୍ ଗୁଟେ କାଣା ଅଛେ? କାଣା ଅଛେ? ବାବୁରେ, ନିଜର ମାତାକେ କେନ୍ତା କରୁଛୁ ଜାନିଛୁ? କେନ୍ତା କରୁଛୁ? ବାବୁରେ। ସଖା ହୋ, ଆରେ ମୁଡ଼ ମନ ହେଲୁ ଧନ ଧନ, ଏ ତୋର ଭାଇକେ ହେଲୁ ଭଗାରୀ, ଏ ତୋର ଭାଇକେ ହେଲୁ ଭଗାରୀ ରେ ବୁଢ଼ ଦେଲୁ ଫାଶୀରେ। ଦିନେ ନାଇଁ ପାରୁଛୁ ନାମ ଧରି, ଦିନେ ନାଇଁ ପାରୁଛୁ ନାମ ଧରି ରେ ବୁଢ଼ ଦେଲୁ ଫାଶୀରେ। ସଖା ହୋ। ଓ! ଆର୍ କେଡ଼େ ଦୁଃଖେ ମା ବୁଆ ଜନମ କଲେ, ତାହାକୁ ନାଇଁ ପାରଲୁ ଚିହ୍ନି ରେ ମୂଢ଼, ତାହାକୁ ନାଇଁ ପାରଲୁ ଚିହ୍ନି। ଆଚ୍ଛା। କେଡ଼େ ଦୁଃଖେ ମା ବୁଆ ଜନମ କଲେ, ତାହାକୁ ନାଇଁ ପାରଲୁ ଚିହ୍ନି ରେ ମୂଢ଼, ତାହାକୁ ନାଇଁ ପାରଲୁ ଚିହ୍ନି। ଗରଭଧାରୀ ମାକେ ଘରୁ ତଡ଼ି ଦେଲୁ, ନାଇଁ ଦେଲୁ ଅରନ ପାନି ରେ ମୂଢ଼, ନାଇଁ ଦେଲୁ ଅରନ ପାନି। ଗରଭଧାରୀ ମାକେ ଘରୁ ତଡ଼ି ଦେଲୁ, ନାଇଁ ଦେଲୁ ଅରନ ପାନି ରେ ମୂଢ଼, ନାଇଁ ଦେଲୁ ଅରନ ପାନି। ମାହେଦିର କଥାକେ ଗାର୍ ନାଇଁ କାଟୁ, ମାହେଦିର କଥାକେ ଗାର୍ ନାଇଁ କାଟୁ। ବାବୁରେ, ଓ! କେଡ଼େ ଦୁଃଖେ ମା ବୁଆ ଜନମ କଲେ। ହଁ, ହଁ। ତାହାକୁ ନାଇଁ ପାରଲୁ ଚିହ୍ନି। ଚିହ୍ନି। ବାବୁରେ, ହଁ। ମାତା ପିତା କେଡ଼େ ଦୁଃଖେ ଜନମ କରିଛନ୍ ପିଲା। ହେଲେ ଆଜିକାର ମଣିଷ ଚିହ୍ନି ନାଇଁ ପାରବାର୍ ରେ ବାବୁ। ହଁ, ହଁ, ହଁ। ବାବୁରେ, ହଁ। ହେଲେ ଗରଭଧାରୀ ମାକେ ହେ ଘରୁ ଦଉଛୁ ତଡ଼ି, ନାଇଁ ଦଉଛୁ ଅରନ ପାନି। ଅରନ ପାନି। ଯେତେବେଲେ ମା ବୁଢ଼ୀ ହେଇଯିବା, ହଁ। କିଏ ଗୁଟେ ଯଦି ପଚରଉଛେ ରେ ବାବୁ, ହଁ। ତୋର ମା କାହିଁ ଗଲା ବୋ ବୋଇଲେ କାଁ ବୋଲବୁ? ହେ ବୁଢ଼ୀ ହାଡ଼େ ଯାଇଥିବା ବୋଲବୁ। ଆର୍ ତୋର ବୁଆ କାହିଁ ଗଲା ବୋଇଲେ? ହେ ବୁଢ଼ା କେନେ ଘରେ ରହୁଛେ ଯେ, ଯାହିଁ ତାହିଁ ଘର ଘର କିନ୍ଦରୁଛେ ନା ବୋଲବୁ। ସେ ମାତା ପିତା ଆଜି ବୁଢ଼ା ବୁଢ଼ୀ ହେଇଗଲେ ବାବୁ। ହଁ, ହଁ। ହେଁ? ହଁ। ଆର୍ ବାବୁରେ, ହଁ। ମାହେଜିର କଥାକେ ଗାର୍ ନାଇଁ କାଟୁ। କେନ୍ତା କରି କାଟବୁ? ଯଦି ମା ଟିକେ ଅସୁସ୍ଥ ଲାଗୁଥିବା, ହଁ। ବୁଢ଼ୀ ହେଇଯାଇଛେ ମା, ହଏ। ସେ ମା ଯଦି ତୋତେ ଗୁଟେ ଯଦି ବଜାର ଯାଉଛୁ, ହଁ। ବାବୁରେ, ମୋର୍ ଲାଗି ସେଉ ଟିକେ କି ହେ ସାନ୍ତରା ଟିକେ ଆନିଦେବୁ ରେ ପୁଅ, ବୋଇଲେ କେନ୍ତା ହେବା? ହଏ। ବୁଢ଼ୀ ହେଲାନ, କାଲକେ ମରିଗଲେ ମରିଯିବା, ତୋର୍ ଲାଗି ଭଲ୍ ଭଲ୍ ତୁନ୍ ଶାଗ୍ ଆନିଦେମି, ଭଲ୍ ଭଲ୍ ସାମାନ ଆନିଦେମି ଯେ ଖାଇବୁ, ଆର୍ ହେ ଖଟେ ହଗବୁ ଯେ ହେଡ଼କେ ସୁନ୍ଦରୀ ମାହାଜି ବିହା ହେଇଛେ, ତୋର୍ ହେ ହଗଲାଟା ପକାବା କାଁ ବଲବା। ବାବୁରେ, ହଁ। ସେ ମା ବୁଆ ହେଲେ ବୁଢ଼ା ବୁଢ଼ୀ। ବେ! ହେଁ? ହଁ। ହେଲେ ମାହେଜିର କଥାକେ ଗାର୍ ନାଇଁ କାଟୁ, ମାହେଜିର କଥାକେ ଗାର୍ ନାଇଁ କାଟୁ, ଗାର୍ ନାଇଁ କାଟୁ, ଗାର୍ ନାଇଁ କାଟୁ। ମାହେଜିର କଥାକେ ଗାର୍ ନାଇଁ କାଟୁ। ବେଶ, ବେଶ। କେନ୍ତା ଭାବେ? କେନ୍ତା ଭାବେ? ଆଗୋ ଇଥର ଦୁର୍ଗା ପୂଜା ହଉଛେ। ହଁ। ଇଥର ବରଗଡ଼େ ଧନୁ ଯାତ୍ରା ହେବା। ହଁ। ଦେଖି ଯିମା ବୋଲେ ମତେ ଭଲ୍ ଶାଢ଼ୀ ଖଣେ ଆନିଦେବ। ଓଏ, ବନେ କରି ଟଙ୍କା 20-25 ହଜାର ଦେବ ଆର୍ ଆନିଦେବ, ନାହେଲେ ମୁଇଁ ପିନ୍ଧେ ନି ବୋଲବା। ଗଲା ଥର ଶାଢ଼ୀଟେ ଘିନି ଦେଲ ଯେ, ହଁ। ଟିକେ ଭଲ୍ ନି, ସବେ ବାନିଲେ। ବାନିଲେ ଆର୍ ହେବା ପଠି ପରେ ଗୁଟେ ନ, ଇଥର ପରେ ତିନଟା ଧଡ଼ି ପଡୁଛେ, ହେଟା ଆନିଦେବ ବୋଲବା। ବାବୁରେ, ହଁ। ସେ ସମିଆଥି କାଁ ବୋଲବୁ ଜାନିଛୁ? କାଁ ବୋଲବୁ? ଚାଲ୍। ତୋର ଭାରେ ନାଇଁ ମିଲଲେ ବଲାଙ୍ଗୀର ଯିମା। ବଲାଙ୍ଗୀର କାହିଁ ଯିବୁ? ହଁ? ସିଧା ପଲାବୁ ସେ ବରପାଲି ଆଗେ ଗୁଟେ କାଁ ବଜାର ବସୁଛେ। ବାଲଜୁରୀ ବଜାର ନା ହୋ? ବାଲଜୁରୀ ବଜାରକେ ଚାଲ୍। ହଁ। ଇଟା କେତେ ହଜାର ବୋଲବୁ ଦୁକାନକେ ଗଲେ? ହଁ। ଇଟା କେତେ ହଜାର? ହଁ। ନାଇଁ, ଇଟା 22,000। ଘିନ୍। ଘିନ୍। ଯାହା ପଡୁଛେ ଘିନ୍। ହଁ। ଚଲ୍ ବା। ବାଇଚାନ୍ସ ଯଦି ପଇସା ନାଇଁ ହେଲେ ମୋବାଇଲ ପଛେ ଗହନା ଦେବୁ ଆର୍ ଆଇବୁ ନା ହୋ? ବାବୁରେ, ହଁ। ଆର୍ ମାହେଜିର କଥାକେ ଗାର୍ ନାଇଁ କାଟୁ, ମାହେଜିର କଥାକେ ଗାର୍ ନାଇଁ କାଟୁ, ଗାର୍ ନାଇଁ କାଟୁ, ଗାର୍ ନାଇଁ କାଟୁ। ଏ ଶାଢ଼ୀ ଘିନି ଦେସୁ ବାରି ବାରି, ଏ ଶାଢ଼ୀ ଘିନି ଦେସୁ ବାରି ବାରି ରେ ମୁଢ଼ ଦେଲୁ ଫାଶୀରେ। ଏ ଦିନେ ନାଇଁ ପାରୁଛୁ ନାମ ଧରି, ଏ ଦିନେ ନାଇଁ ପାରୁଛୁ ନାମ ଧରି ରେ ମୁଢ଼ ଦେଲୁ ଫାଶୀରେ, ଦେଲୁ ଫାଶୀରେ। ପଛର କଥା ତ ଭୁଲି ଯାଉଛୁ ପିଲା। ହଁ, ହଁ। ହେଲେ ଆଗକେ କାଣା ଅଛେ? ଆଗକେ କାଣା ଅଛେ? ଆରେ କୁଟୁମର ଜଞ୍ଜାଲେ ଘାଣ୍ଟି ହେଉଛୁ ଯେ, ଝୁମୁରା ନାଇଁ ଲାଗେ ତତେ ରେ ମୂଢ଼, ଝୁମୁରା ନାଇଁ ଲାଗେ ତତେ। ଆଚ୍ଛା। ତୋର ପୁଅ ଝି ତତେ ହେନ୍ତା କରବେ, ଟାକିଥା ଦିନା କେତେ ରେ ମୂଢ଼, ଟାକିଥା ଦିନା କେତେ। କୁଟୁମର ଜଞ୍ଜାଲେ ଘାଣ୍ଟି ହେଉଛୁ ଯେ, ଝୁମୁରା ନାଇଁ ଲାଗେ ତତେ ରେ ମୂଢ଼, ଝୁମୁରା ନାଇଁ ଲାଗେ। ତୋର ପୁଅ ଝି ତତେ ହେନ୍ତା କରବେ, ଟାକିଥା ଦିନା କେତେ ରେ ମୂଢ଼, ଟାକିଥା ଦିନା କେତେ। ବାବୁରେ, କଥାରେ ଅଛେ ପିଲା। କାଣା ଅଛେ? କାଣା ଅଛେ? ତଲ୍ ବଡ୍ଡା ଖସୁଛେ। ଉପର ବଡ୍ଡା ହସୁଛେ। ର ର ରେ ଉପର ବଡ୍ଡା। ତୋର ଦିନ ବି ଦିନେ ଆସୁଛେ ବଏଲା। ସଖା ହୋ। ହଁ, ହଁ। ଆଜିକାର ମଣିଷ ଖାଲି ଛୁଆମାନଙ୍କର ଲାଗି ଚିନ୍ତା କରୁଛେ। ହେଲେ ମାତା ପିତା କେନ୍ତା କରି ତତେ ଜନ୍ମ କରିଥିଲେ, ଛୋଟରୁ ବଡ କରିଛନ୍, ସେ ଜିନିଷକେ ଚିନ୍ତା ନାଇଁ କରବାର। ବାବୁରେ, କାଣା ହେଇଛେ? କାଣା ହେଇଛେ? ତେଣୁକରି ବାବୁରେ, ଯେନ୍ତା କର୍ମ କରିଥିମା, ସେ ଫଳ ହିଁ ମଣିଷକେ ଭୋଗବାକେ ପଡବା। ଭୋଗବାକେ ପଡବା। ତେଣୁକରି ଆର୍ ବୋଲୁଛେ ବିପିନ ହେତା ବୁରେ ଧନ, ବୋଲୁଛେ ବିପିନ ହେତା ବୁରେ ଧନ, ହେତା ବୁରେ ଧନ, ହେତା ବୁରେ ଧନ। କେନ୍ କଥାକେ ହେତାବୁ? କେନ୍ କଥାକେ? ବାବୁରେ, ଯେତେବେଲେ ଅନ୍ତୁଡ଼ିଶାଳ ଆସିଯିବା, ଯେତେବେଲେ ବୃଦ୍ଧ କାଳ ଆସିଯିବା, କେନ୍ କେନ୍ କର୍ମ କରୁଥିବୁ ଯେ ଗୁଟ ଗୁଟ ହେଇକରି ମନେ ପଡବା। ହଁ, ହଁ। ସଖା ହୋ, ଏ ଯମ୍ ନେବା ତତେ ପିଟି ମାରି, ଏ ଯମ୍ ନେବା ତତେ ପିଟି ମାରି ରେ ମୂଢ଼ ଦେଲୁ ଫାଶୀରେ। ଏ ଦିନେ ନାଇଁ ପାରୁଛୁ ନାମ ଧରି, ଏ ଦିନେ ନାଇଁ ପାରୁଛୁ ନାମ ଧରି ରେ ମୂଢ଼ ଦେଲୁ ଫାଶୀରେ, ଦେଲୁ ଫାଶୀରେ। ବାବୁରେ, ଏହିପରି ଭାବରେ କଲିଯୁଗର ମହିମା। କାହାକେ ବୋଲି କହେମା? କାଁ ବୋଲି କରି କହେମା? ହଁ। ତେଣୁକରି ଆଗକେ ଟିକେ ଯିବାକେ ପଡବା। ଆଗକେ ତ ଯିମା। ହଁ। ତୋର ଆଗରୁ ଦୁଇ ଜଣ ଆଇଥିଲେ। ତାକର ନାଁ ଗାଁ କହିକରି ଯାଇଛନ୍। ତୋର ନାଁ ଗାଁ ବି ଟିକେ କହେବାକେ ପଡବା। ଆଜି ନାଁ ଗାଁ ଟିକେ କହିକରି ଯିବାକେ ପଡବା। ହଁ, ହଁ। ତ ସଖା ହୋ। ସର୍ବପ୍ରଥମରେ ଆମର ଭାଇ ଜଣେ ଆସିକରି କହିଥିଲେ, ହଁ, ହଁ। ଯେନ୍ ଜନ୍ମରେ ଜନ୍ମ ହେଇଛ, ଯେନ୍ ଅଂଶରେ ଜନ୍ମ ହେଇଛ, ହଁ, ସେ ଚରିତ୍ର କରିକରି ଆଗକେ ଚାଲ। ବେଶ, ବେଶ। ତ ଆଜ୍ଞାଙ୍କର କଥା ବି ଟିକେ ମାନବାକେ ପଡବା। ତ ଆମର ଆଜ୍ଞା ଜଣେ ଆସିକରି ଆଜ୍ଞା ଜଣେ ନାଇଁ, ଜଜ୍ ଆଜ୍ଞା, ପଟ୍ଟନାୟକ ଆଜ୍ଞା ଏଇଟା। ପଟ୍ଟନାୟକ ଆଜ୍ଞା ଆସିକରି ବାବୁରେ। ଯେ କି ଆମର ଗୁରୁ ମାନଙ୍କର ଜଜମେଣ୍ଟ କରସନ୍। ହଁ, ହଁ। ସେ ଆଜ୍ଞା କିଛି ଭାରତୀୟ ମୁଦ୍ରା ଅର୍ପଣ କରିଛନ୍। ତାଙ୍କର ମଙ୍ଗଳମୟ ହୋଇଥାନ୍ତୁ ବୋଲ ଆନନ୍ଦ କବାର। ହରି ବୋଲ। ସେଇ ରାଧା କୃଷ୍ଣ ତାଙ୍କର ମଙ୍ଗଳ କରିଥାନ୍ତୁ ବୋଲ ଆନନ୍ଦ କବାର। ହରି ବୋଲ। ଧନ ଧାନ୍ୟ ପରିପୂର୍ଣ୍ଣ ହଉ ବୋଲ ଆନନ୍ଦ କବାର। ହରି ବୋଲ। ସଖା ହୁଅ। କାଣା ଅଛେ? କାଣା ଅଛେ? ଯେତେବେଲେ କୃଷ୍ଣ ଭଗବାନ ଜନ୍ମ ହେଇଥିଲେ, ତାର ଗୁଟେ କାରଣ ଅଛେ ପିଲା। କା କାରଣ ଅଛେ? ସେ ଏକଲା ଜନ୍ମ ନାଇଁ ହେଇ। କେତେଟା ଜନ୍ମ ହେଇଥିଲେ? ଗୁଟା 20, 30? ହେନ୍ତା ନାଇଁ, ସେ ତାଙ୍କର ସଣେ ଆଉ ଜଣେ ଜନ୍ମ ନେଇଥିଲେ ପିଲା। କିଏ? ତ କେନ୍ତା ଭାବେ? ହଁ, ହଁ। ସଖା ହୁଅ। ଯେତେବେଲେ କଂସ ଯେତେବେଲେ ଉନ୍ମାଦ କଲା, ତ୍ରିଭୁବନ ଯାକ କମ୍ପି ଉଠିଲା। କମ୍ପି ଉଠିଲା। ବାବୁରେ, ହଁ। ଯେତେବେଲେ କଂସ ଉନ୍ମାଦ କରୁଥିଲା, ଆଚ୍ଛା, ଆଚ୍ଛା। ଧରିତ୍ରୀ ମାତା ସହି ନାଇଁ ପାରିଲେ। ସହି ନାଇଁ ପାରିଲେ। ସହି ନାଇଁ ପାରିକରି ବିଷ୍ଣୁ ଭଗବାନକେ କାକୁସ୍ଥ ମିନତି ହେଇକରି ଯାଇକରି ସ୍ତୁତି ଗାନ କଲେ ବାବୁରେ। କେନ୍ତା କରି? କେନ୍ତା ବତ୍ରା? କହିଦେମା ତ। ସାଧୁ ସନ୍ଥ ଜନେ କର ଶ୍ରବଣ, ଆର୍ ବୁଝାଇ କହିବି ଭାରତ ଜ୍ଞାନ। ଆହେ ସାଧୁ ସନ୍ଥ ଜନେ କର ଶ୍ରବଣ, ବୁଝାଇ କହିବି ଭାରତ ଜ୍ଞାନ। ଦାନବଙ୍କ ଭାରା ସହି ନ ପାରି, ଆର୍ ବିଷ୍ଣୁଙ୍କୁ ବସୁଧା କଲେ ଗୁହାରି ଯେ। ଆର୍ ମୁଁ ବଇଲେ ତୁହେ ଯାଅ, ଆର୍ ମୁଇଁ ମର୍ତ୍ତେ ଜନ୍ମ ହେବି ଗୋ, ମୁଇଁ ଭାରା ନିବାରିବି। ଆଚ୍ଛା। ଆର୍ ମୁଇଁ ମର୍ତ୍ତେ ଜନ୍ମ ହେବି ଗୋ, ମୁଇଁ ଭାରା ନାନୀ ବାରି ରେ। ଆରେ ଏଥକୁ ବ୍ୟଥା ନ କର ଗୋ ବସୁଧା। ଏଥକୁ ବ୍ୟଥା ନ କର। ବାବୁରେ, ଦିନେ ଧରିତ୍ରୀ ମାତା ଯାଇକରି ହଁ, ହଁ। ବିଷ୍ଣୁ ଭଗବାନଙ୍କୁ କହିଲେ, ଆଚ୍ଛା, ଆଚ୍ଛା। ହେ ପ୍ରଭୁ ବିଷ୍ଣୁ ଭଗବାନ, କଂସ ଯେତେବେଲେ ରଡ଼ି ଯାଉଛେ, ହଁ, ହଁ। କଂସ ଯେତେବେଲେ ଚାଲି ଯାଉଛେ, ହଁ। ମୋର୍ ଶିର ଫାଟି ଯାଉଛେ ପ୍ରଭୁ। ମୋର୍ ନାକ ଆଡୁ ରକତ ବାହାରୁଛେ ବୋଲୁଛେ। ରକ୍ତ ବାହାରି ଯାଉଛେ। ହଁ। ତେଣୁକରି, ହଁ। ମୁଇଁ ତମର ଧରିତ୍ରୀକେ ସମ୍ଭାଳି ନାଇଁ ପାରେ। ହଁ, ହଁ। ଆର୍ ତମର ଧରିତ୍ରୀକେ ତୁମେ ସମ୍ଭାଳ। ତମର ପୃଥିବୀକେ ତମେ ସମ୍ଭାଳ ବୋଇଲେ। ବାବୁରେ, ସେଇ ସମୟରେ ବିଷ୍ଣୁ ଭଗବାନ କହିଥିଲେ, କାଁ ବୋଇଲେ? ଆଗୋ ଧରିତ୍ରୀ ମାତା, ହଁ। ଆଗୋ ବସୁଧା, ହେଥିର୍ ଲାଗି ତମେ ଚିନ୍ତା ନାଇଁ କର। ଚିନ୍ତା ନାଇଁ କର। ମୁଇଁ ମର୍ତ୍ତ୍ୟପୁରେ ଜନ୍ମ ହେମି। ହଁ, ହଁ। ଆର୍ ତମର ଭାରା ନିଶ୍ୱାସ, ତମର କଷ୍ଟ ଦୂର କର୍ମି ବୋଲି। ଦୂର କର୍ମି ବୋଇଲେ। ବାବୁରେ, ସେଇ ସମୟରେ କେନ୍ତା ଭାବେ ଦୂର କରିଥିଲେ? କେନ୍ତା ବତରେ? ଆଗୋ ବିଷ୍ଣୁ ଯାଇ ଭୈରବୀଙ୍କୁ କହିଲେ, ଆର୍ ମର୍ତ୍ତ୍ୟେ ଜନ୍ମ ହୁଅ ଯଶୋଦାଙ୍କ ଉଦରେ। क्या बात! ଆଗୋ ବିଷ୍ଣୁ ଯାଇ ଭୈରବୀଙ୍କୁ କହିଲେ, ଆର୍ ମର୍ତ୍ତ୍ୟେ ଜନ୍ମ ହୁଅ ଯଶୋଦାଙ୍କ ଉଦରେ। ହଁ, ହଁ, ହଁ। ମୁଁ ଜନ୍ମିବି କଂସ ବନ୍ଦିଶାଳରେ, ହଁ। ଆର୍ ବସୁଦେବ ମତେ ନେବେ ରାତ୍ରରେ ଯେ, ମୁଇଁ ଗୁପ୍ତେ ଯିବି ଗୋପପୁର। ଆର୍ ଯଶୋଦା ସ୍ତନରେ କ୍ଷୀର ମୁଁ ଖାଇବି। ଆଗୋ ଯଶୋଦା ସ୍ତନରେ କ୍ଷୀର ମୁଁ ଖାଇବି। ଆର୍ କରବାରେ ପ୍ରତିକାର ଗୋ ଭୈରବୀ। କରବାରେ ପ୍ରତିକାର। କରବାରେ ପ୍ରତିକାର ଗୋ ଭୈରବୀ, କରବାରେ ପ୍ରତିକାର। ସଖା ହୋ। ସେଇ ସମୟରେ ବିଷ୍ଣୁ ଭଗବାନ ଯାଇକରି ଭୈରବୀ ମାତାଙ୍କୁ କହିଛନ୍, ହଁ, ହଁ। ଆଗୋ ଭୈରବୀ ମାତା, ମତେ ମର୍ତ୍ତ୍ୟପୁରେ ଜନ୍ମ ନେବାର ଅଛେ। କୃଷ୍ଣ ରୂପରେ ମୁଇଁ ଜନ୍ମ ହେମି। ହଁ, ହଁ। ସେ କଂସର ଲାଗି ବାବୁରେ। ହଁ। ସେ ବିଷ୍ଣୁ ଭଗବାନ କହିଥିଲେ, ଆଚ୍ଛା, ଆଚ୍ଛା। କଂସକେ ମାରବାର ଲାଗି ଏକା, ହଁ, ହଁ। କଂସକେ ନିଧନ କରବାର ଲାଗି ଏକା ମୁଇଁ ମର୍ତ୍ତ୍ୟପୁରେ ଜନ୍ମ ନେମି। ଆର୍ ତମେ ବିଜୁଳି କନ୍ୟା ରୂପରେ ଥରେ ଜନ୍ମ ହେବାକେ ପଡ଼ବା। ଜନ୍ମ ହେବାକେ ପଡ଼ବା ବୋଇଲେ। କେନ୍ତା ଭାବେ? କେନ୍ତା ଭାବେ? ଆଗୋ କଂସ ତତେ ଧରି ମାରିବା କ୍ଷଣି ଖସି ପଲାଇବୁ ଶୂନ୍ୟକୁ ପୁଣି। ଆଗୋ କଂସ ତତେ ଧରି ମାରିବା କ୍ଷଣି ଆର୍ ଖସି ପଲାଇବୁ ଶୂନ୍ୟକୁ ପୁଣି। ଆଚ୍ଛା। ଆର୍ କଂସ ଦାଉରୁ ମୁଁ ରକ୍ଷା ପାଇବି, ଆର୍ ନନ୍ଦ ଭବନରେ ସୁଖେ ବଢ଼ିବି ଯେ, ଆର୍ ଗୁପ୍ତେ ଯିବି ଗୋପପୁର। ଆଗୋ ତତେ ଥୋଇ ମତେ ଗୋପାଳ ଟାଇ ନେବେ, ଆଗୋ ତତେ ଥୋଇ ମତେ ଗୋପାଳ ଟାଇ ନେବେ। ଆର୍ କରବାରେ ପ୍ରତିକାର ଗୋ ଭୈରବୀ। କରବାରେ ପ୍ରତିକାର। ଯେତେବେଳେ ବିଷ୍ଣୁ ଭଗବାନ ଯାଇକରି ଭୈରବୀ ମାତାଙ୍କୁ କହିଛନ୍, ହଁ। ଭୈରବୀ ମାତା ବୋଇଲେ, କାଁ ବୋଇଲେ? ଯିବାରଟା ଯିମି। ହଁ। ଯେନ୍ କଥା କହୁଛୁ ତୋର କଥାରେ ମୁଇଁ ମାନମି ଯେ। ମାନମି ଯେ। ହେଲେ ଗୁଟେ ସର୍ତ୍ତରେ ଯିମି। ଆଚ୍ଛା। ବାବୁରେ। କା ସର୍ତ୍ତ? କାଏଁ ସର୍ତ୍ତ ବୋଲୁଛୁ? ହଏ। ମୋର୍ କଥା ଯଦି ମାନବୁ, ହଁ। ମୁଇଁ ବି ତୋତେ ଗୁଟେ କାମଟେ କରବା, ମୋର୍ କାମଟେ ତୋତେ କରବାକେ ପଡ଼ବା। ବେଶ, ବେଶ। ମୋର୍ କଥାରେ ତୁଇ ଯଦି ରାଜି ହେବୁ, ମୁଇଁ ମର୍ତ୍ତ୍ୟପୁରେ ଯାଇକରି ବିଜୁଳି କନ୍ୟା ରୂପରେ ଜନ୍ମ ହେମି। ଜନ୍ମ ହେମି। ଆର୍ ତୁଇ ବି କୃଷ୍ଣ ରୂପରେ ଜନ୍ମ ହେଇକରି ବେଶ, ବେଶ। ସୁଖେ ନନ୍ଦ ଘରେ ବଢ଼ି ପାରବୁ। ବଢ଼ି ପାରବୁ ବୋଇଲେ। ତ ବାବୁରେ, ତ ବିଷ୍ଣୁ ଭଗବାନ କହିଲେ, ହଁ, ହଁ। କାଣା ପଚରଉଛ, କାଣା କହୁଛ ଯେ କହ। ତୋର କାଁ ସରତ ଅଛେ ଯେ ସର୍ତ୍ତ କର ବୋଇଲେ। ବାବୁରେ, ସେଇ ସମୟରେ କାଣା କହିଛନ୍? କାଁ ବୋଇଲେ? ଆର୍ ଭୈରବୀ ବଇଲା ଯିବି ଅବଶ୍ୟ, ଯଶୋଦା ଗର୍ଭେ ଥିବି 5 ମାସ। क्या बात! ଭୈରବୀ ବଇଲା ଯିବି ଅବଶ୍ୟ, ଯଶୋଦା କୋଳେ ଥିବି 5 ମାସ। ସତ୍ୟ କର କଥା ଏକ ମାଗିବି, ହଁ, ହଁ। ଆର୍ ସତ୍ୟ ଲଙ୍ଘିଲେ ତୋ ବଂଶ ଖାଇବି ଯେ, ଆର୍ ଶୁଣ ପ୍ରଭୁ ନରହରେ। ବାବୁରେ, ଭୈରବୀ ମାତା କହିଛନ୍, ଯିବାରଟା ଯିମି ଗା ବା। ବେଶ, ବେଶ। ହେଲେ ହେ ଯଶୋଦା ଗର୍ଭରେ ମୁଇଁ 5 ମାସ ନ ରହେ। ଜହଦି ନାଇଁ ରହେ ବୋଇଲେ। କାଁ କରି? ମୁଇଁ ହେ ଗର୍ଭ ଯନ୍ତ୍ରଣା, ହେ ପେଟ ଭିତରେ ମୁଇଁ ଜହଦି ରହି ନାଇଁ ପାରେ ବୋଇଲେ। ହେ ମଳ ମୂତ୍ର ରକ୍ତ ପୋଛରେ ମୁଇଁ ରହି ଟିକେ ନାଇଁ ପାରେ। ରହି ନାଇଁ ପାରେ, ମତେ ଗନ୍ଧସି ବୋଇଲେ। ଆର୍ ଗୁଟେ କାଣା କହିଛନ୍? ହଁ, ହଁ, ହଁ। ବାବୁରେ, ଆର୍ ଭୈରବୀ ବଇଲା ଯିବି ଅବଶ୍ୟ, ଯଶୋଦା ଗର୍ଭେ ଥିବି 5 ମାସ। ଆଚ୍ଛା। ସତ୍ୟ ପର କଥା ଏକ ମାଗିବି, ଆର୍ ସତ୍ୟ ଲଙ୍ଘିଲେ ତୋ ବଂଶ ଖାଇବି ଯେ। ଆର୍ ଶୁଣ ପ୍ରଭୁ ନରହରେ, ଆର୍ 50 ସହସ୍ର କବନ୍ଧ ମାରିଣ। ଆଚ୍ଛା। ଆରେ 50 ସହସ୍ର କବନ୍ଧ ମାରିଣ। क्या बात! ଆର୍ ଯେବେ ଦେବୁ ମତେ ବଲି ବନମାଳୀ। ତୋର୍ ସଙ୍ଗତେ ଯିବି, ତୋର୍ ସଙ୍ଗତେ ଯିବି ଚଳି। ବାବୁରେ, ସେ ଭୈରବୀ ମାତା କହିଲେ, ହଁ, ହଁ। ଯିବାରଟା ଯିମି, ଯଶୋଦା ଗର୍ଭରେ 5 ମାସ ନ ରହେମି। ଆଚ୍ଛା। ଆର୍ ଗୁଟେ କଥା ସତ୍ କର। ହଁ, ହଁ। ଓ ଗୁରୁ। ତ ବାବୁରେ, ହଁ। ତ ବାବୁରେ, ସେଇ ଭୈରବୀ ମାତା କହିଲେ, ଯିବାରଟା ଯିବି, 5 ମାସ ନ ରହେମି। ବାବୁରେ, ଯଶୋଦା ଗର୍ଭରେ ମୁଇଁ 5 ମାସ ନ ରହେମି। ଆର୍ ଗୁଟେ କଥା। ହଁ। 50,000 ଯୋଦ୍ଧାର ରକ୍ତ ଯଦି ମତେ ଦେବୁ, ବେଶ, ବେଶ। ତାପରେ ଯେ ତୋର କାର୍ଯ୍ୟ ଯାଇକିରି କରମି। ନାହେଲେ ନାଇଁ ଯା ବୋଇଲି। ତ ବାବୁରେ। ଆଜ୍ଞା, ଯାଉଛ ନା? ଫୋନ କରବ ସକାଲେ। ହଇ। ତ ବାବୁରେ, ସେଇ ରାଧା କୃଷ୍ଣ ତାଙ୍କର ମଙ୍ଗଳ କରିଥାନ୍ତୁ, ବଡ଼ ଆନନ୍ଦ ଏକବାର। ଆର୍ ସବୁବେଲେ ଏନ୍ତା ବଡ଼ ବଡ଼ ଗୁରୁ ମାନଙ୍କର ଜଜମେଣ୍ଟ କରୁଥାନ୍ତୁ, ବଲ ଆନନ୍ଦ ଏକବାର। ହରି ବଲ। ତାଙ୍କର ଚଳା ପଥରେ କୁସୁମ ବୃଷ୍ଟି ହଉ, ବଲ ଆନନ୍ଦ ଏକବାର। ହରି ବଲ। ଯାହି ଗଲେ ଜୟ ଜୟକାର ହଉ, ବଲ ଆନନ୍ଦ ଏକବାର। ହରି ବଲ। ବାବୁରେ, ହଁ। ସେଇ ସମୟରେ, ହଁ। ଭୈରବୀ ମାତା ବୋଇଲେ, 50,000 ଯୋଦ୍ଧାର ରକ୍ତ ଯଦି ମତେ ଦେବୁ, ବେଶ, ବେଶ। ମୁଇଁ ତୋର କାମ କରମି ବୋଇଲେ। ନାହେଲେ ନାଇଁ କରେ ବୋଇଲେ। ତ କୃଷ୍ଣ ଭଗବାନ, ହଁ। ଯାହା ବି ହଉ କରବାକେ ପଡ଼ବା। କରବାକେ ପଡ଼ବା। ନାଇଁ କାଇଁ? ହଁ, ହଁ। ଆଗୋ ସତ୍ୟ କରାଇ ଭୈରବୀକୁ ଆଣିଲି, କଂସ ବଜ୍ର ମଲ୍ଲ ହସ୍ତେ ନାଶିଲି। ଓଏ! ଆଗୋ ସତ୍ୟ କରାଇ ଭୈରବୀକୁ ଆଣିଲି, କଂସ ବଜ୍ର ମଲ୍ଲ ହସ୍ତେ ନାଶିଲି। ଆଚ୍ଛା। ସେ ରକ୍ତକୁ ଆଣି ଭୈରବୀକୁ ଦେଲି। ଆଗୋ ସେ ରକ୍ତକୁ ଆଣି ଭୈରବୀକୁ ଦେଲି। ଆର୍ ସନ୍ତୁଷ୍ଟ ନହିଲା ସେ ଭଦ୍ରକାଳୀ ଯେ, ଆର୍ ପୁଣି କହିଲା କଟାଳି। ଆର୍ ପଞ୍ଚସହସ୍ର କବନ୍ଧ କେବେ ପୂର୍ଣ୍ଣ ହେବ? ଆରେ ପଞ୍ଚସହସ୍ର କବନ୍ଧ କେବେ ପୂର୍ଣ୍ଣ ହେବ? ଆର୍ ସେ କଥା ଗଲୁ କି ଭୁଲି ବନମାଳୀ। ଖାଇବି ତୋର, ଖାଇବି ତୋର ବଂଶାବଳୀ। ତ ସଖା ହୋ, ସେଇ ସମୟରେ ଯେତେବେଳେ ସତ୍ୟ କରାଇ ଭୈରବୀକୁ ଆଣିଲି, ହଁ। ସତ୍ୟ କରାଇ ଭୈରବୀକୁ ଆଣିଲି, ହଁ, ହଁ। କଂସ ବଜ୍ର ମଲ୍ଲ ହସ୍ତେ ନାଶିଲି। କୃଷ୍ଣ ଭଗବାନ ଭୈରବୀ ମାତାକେ ସତ୍ୟ କରି କରି ବେଶ, ବେଶ। ମର୍ତ୍ତ୍ୟପୁରକେ, ହଁ। ଆଣିଥିଲେ ବାବୁ। ହଁ, ହଁ। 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 ଆର୍ ନି ଧର ନନା। ମାଲ ଛାଡ଼। ବାବୁରେ, ସେଇ କୃଷ୍ଣ ଭଗବାନ କଂସର ଆଠଟା ମଲ୍ଲକେ ମାରିଦେଲେ। ହଁ, ହଁ। ଆର୍ ଭୈରବୀ ମାତାଙ୍କୁ, ଆଗୋ ଭୈରବୀ ମାତା, ହଁ। ଏଦେ ପ ବଏଲେ। ବେଶ, ବେଶ। ସେଥିରେ ଶାନ୍ତି ନାଇଁ ହେଲେ ଭୈରବୀ ମାତା। ନାଇଁ ହେଲେ। ଆରେ କୃଷ୍ଣ, ତୁଇ ମତେ କେତେ ଜବାବ କରିଥିଲୁ? ବେଶ, ବେଶ। କେତେ ଯୋଦ୍ଧାର ରକ୍ତ ଦେମି ବୋଲିଥିଲୁ? ହଁ, ହଁ। ଆରେ ଇ ଆଠଟା ମଲ୍ଲରେ ମୁଇଁ ଶାନ୍ତି ହେମି? ଶାନ୍ତି ହେମି କାଁ ବୋଇଲେ? ନାଇଁ ହେଇପାରେ। ତେଣୁ କରି ବାବୁରେ, ଆଗୋ ଯହୁଁ ସେ କଟାଳ କରି କହିଲା, ମୋର ବଂଶ ବିନାଶି ଖାଇବି ବୋଇଲା। ଆଗୋ ଯହୁଁ ସେ କଟାଳ କରି କହିଲା, ମୋର ବଂଶ ବିନାଶି ଖାଇବି ବୋଇଲା। ଆର୍ କି କରିବି ବୋଲି ମନେ ଭାବିଲି, ଆର୍ କି କରିବି ବୋଲି ମନେ ଭାବିଲି, ଆର୍ ତେଣୁ ମହାଭାରତ ଯୁଦ୍ଧ ଆରମ୍ଭିଲି ଯେ, ଦେଲି ପଞ୍ଚ ଶସ୍ତ୍ର କବନ୍ଧ। ଆର୍ ତାକୁ ଦେଲି ବୋଲି ମୁଇଁ ସୁସ୍ଥରେ ରହିଲି। ବାବୁରେ, ତାକୁ ଦେଲି ବୋଲି ମୁଇଁ ସୁସ୍ଥରେ ରହିଲି। ଆର୍ ସାରଳା ଦାସ ରଚିତ ମହାଭାରତ। ବିପିନ ପଦ ଯୋଡ଼େ ତ। ସାରଳା ଦାସ ରଚିତ ମହାଭାରତ। ବିପିନ ପଦ ଯୋଡ଼େ ତ। ତ ବାବୁରେ, ତେଣୁକରି ମହାଭାରତ ଯୁଦ୍ଧ ହେଇଥିଲା ପିଲା। ହଁ, ହଁ। ଯେତେବେଲେ ବିଜୁଳି କନ୍ୟା ରୂପରେ ଜନ୍ମ ହେଇଥିଲେ ଭୈରବୀ ମାତା, ବିଷ୍ଣୁ ଭଗବାନ କହିଥିଲେ, ଆଗୋ ଭୈରବୀ ମାତା, ବେଶ, ବେଶ। ତମକୁ 50,000 ଯୁଦ୍ଧର ରକ୍ତ ଦେମି ବୋଲି ଜବାବ କରିଥିଲେ ବୋଲି। ହଁ। କୃଷ୍ଣ ଭଗବାନ ଚିନ୍ତା କଲେ। ଚିନ୍ତା କଲେ। ଭୈରବୀ ମାତାକେ ଦେବାକେ ପଡ଼ବା। ହଁ, ହଁ। ତେଣୁକରି ମହାଭାରତ ଯୁଦ୍ଧ ଆରମ୍ଭ କରିଥିଲେ। କ୍ୟା ବାତ, କ୍ୟା ବାତ। ସଖା ହୁଅ। ଇଟା ହେଲା ମୋର ଜନ୍ମ ବିବରଣୀ। ହଁ, ହଁ। ହେଲେ ମୋର ଦୁଇଟା ମାତାରେ ପିଲା। କେତେଟା? ମୋର ଯୁଡ଼େ ମାତା। ତୋତେ କା ଫାଲ ଫାଲ କରି ଜନମ କରିଥିଲେ କା? ହେନ୍ତା ବୁଝୁଛୁ? ହଁ। ଏ ବାବୁ, ଜଣେ ମାତା ଜନ୍ମ କରିଥିଲେ। ହଁ। ଆଉ ଜଣେ ମାତା ପାଳନ କରିଥିଲେ। ଆଚ୍ଛା, ଆଚ୍ଛା। ବାବୁରେ, ଆଜ୍ଞା ଗୁଟେ ପ୍ରଶ୍ନ କରିଛନ୍। ହଁ, ହଁ। ନାଇଁ କାଇଁ? ହଁ। ମହାଭାରତ ଯୁଦ୍ଧରେ କୃଷ୍ଣକୁ କେତେ ବର୍ଷ ହଉଥିଲା? ହଉଥିଲା। ବାବୁରେ, ହଁ। ଯାହା ଜାଣିଥିମା କହିଦେମା। କହେମା। ହେଲେ କାଣା ଅଛେ? ହଁ, ହଁ। ମୋର ହଉଛନ୍ ଦୁଇଟା ମା ରେ ବାବୁ। ବେଶ, ବେଶ। କାଣା ଅଛେ? କାଣା ଅଛେ? ଜଣେ ମାତା ଜନ୍ମ କରିଥିଲେ। ଆଚ୍ଛା, ଆଚ୍ଛା। ଆର୍ ଜଣେ ମାତା ପାଳନ କରିଥିଲେ। ପାଳନ କରିଥିଲେ। ତ କେନ୍ତା ଭାବେ? କେନ୍ତା ବତରେ? ନବରଙ୍ଗିଆ ନଟବର। ଆଚ୍ଛା। ମୈତ ଘନ।